Hello friends, good morning to all of you and welcome back to your favorite conditional trader Sushant and SN କବିତା। ବନ୍ଧୁଗଣ, ଆଜିର କବିତା ପାଠରେ SN ଚ୍ୟାନେଲରେ ଆପଣ ସମସ୍ତଙ୍କୁ ହାର୍ଦ୍ଦିକ ଅଭିନନ୍ଦନ ସହିତ ଶୁଭକାମନା ଏବଂ ଭଗବାନଙ୍କ ଠାରେ ପ୍ରାର୍ଥନା କି ଆପଣଙ୍କର ଭଲ ପାଇବା ଆମକୁ ସଦା ସର୍ବଦା ମିଳିଥାଉ ଏବଂ ସଦା ସର୍ବଦା ଆପଣ ଆମ ସହିତ ଯୋଡ଼ିଥାନ୍ତୁ ଏବଂ ଭଗବାନ ସମସ୍ତଙ୍କର ଭଲ କରୁ ଏବଂ ସମସ୍ତଙ୍କର ଆଗରୁ ଆମର ଭଲା କରୁ। ଚାଲୁନ୍ ବନ୍ଧୁଗଣ, ଆଜି ପାଠ କର୍ମା ଆଜିର କବିତାରେ ବାଣ୍ଢି। ଯେନ୍ତା କି ଆମର ପ୍ରିଭିୟସ୍ କବିତାରେ କେତେ ଦର୍ଶକ ବୃନ୍ଦ ଲେଖିଥିଲେ ଯେ ବାଣ୍ଢି ଆଉ ମୁଗ୍ ଦାଲ ନଅ ପ୍ରକାର ମିଲସି ସୋନପୁରେ, ଆର୍ ବେଲାରୀ ପାନଟା ଫେମସ୍, ତ ସେ ଉପରେ କିଛି କବିତା। ତ ଆଜିର କବିତା ଆମେ ନେଇ ଆସିଛୁ ଆପଣଙ୍କର ଖୁସି ଲାଗି। ଆଜିର କବିତା ବାଣ୍ଢି। କିନ୍ତୁ ଗୁଟେ କଥା ଆଜ୍ଞା, ଆପଣ ଟିକେ ରିକ୍ୱେଷ୍ଟ ରଖୁନ୍ ଯେ ଆପଣ କମ୍ ସେ କମ୍ ଆମକୁ ଫଲୋ କରୁନ୍ କି ସବସ୍କ୍ରାଇବ୍ କରୁନ୍ ଯେ ଆର୍ ଥରେ ବି ଆମକୁ ଦେଖି ପାରବେ, ନାହେଲେ ତ ଏତେ ବଡ଼ ସଂସାରେ, ମାସ୍ ମିଡ଼ିଆ ସଂସାରେ ଆମେ ଗାୟବ ହେଇଯିମୁ ଆଜ୍ଞା। ଟିକେ ସବସ୍କ୍ରାଇବ୍ କରୁନ୍, ଆପଣଙ୍କର ଇଚ୍ଛା, ସବସ୍କ୍ରାଇବ୍ କରୁନ୍। ତ ଆଜିର କବିତା ପାଠ କର୍ମା ବାଣ୍ଢି। ଯେନ୍ ବାଣ୍ଢିଟା ଆଜ୍ଞା ପ୍ରତି ଜଙ୍ଗଲ ସାଇଡ୍ ମାନକୁ ତ ଦେଖବାର୍ କେ ମିଲସି, ବେଣ୍ଡା ବଟାରୁ କାଟି ଆନସନ୍ ଆର୍ ବାଣ୍ଢି ବନାସନ୍। କେନ୍ତି ହିସାବରେ ବନାସନ୍, କାଣା ହେସି, ସେ ଉପରେ ବହୁତ ବିଶଦ ହିସାବରେ ଆଜି ଅଛେ। ଚାଲୁନ୍ ପାଠ କର୍ମା। କିଏ କହେସି ଝାଡୁ ବୋଲି, କିଏ କହେସି ବାଣ୍ଢି, ଥରେ ବଣ୍ଡେଇ ଦେଲେ ଦୁଆରେ, ଛୁଆମାନେ ଦେସନ୍ ଉଣ୍ଡି, ଛୁଆମାନେ ଦେସନ୍ ଉଣ୍ଡି। ହଁ ଆଜ୍ଞା, ଘରର୍ ମାମା ହେଲା, ମାର୍ ମା କିମ୍ବା ବାପାର୍ ମା, ମାର୍ ମା ତ ଆଇ ହେ, ଯେତେବେଲେ ବଣ୍ଡେଇ ଦେସନ୍, ସବୁ ଛୁଆମାନେ ମାମାର୍ ପାଖ୍କେ ହାଜର। ଆର୍ ଯେତେବେଲେ ବଣ୍ଡେଇ ଦେବେ, ସେନେ ଉଣ୍ଡି ଦେବେ। ହାଁ? କିଏ କହେସି ଝାଡୁ ବୋଲି, କିଏ କହେସି ବାଣ୍ଢି, ଥରେ ବଣ୍ଡେଇ ଦେଲେ ଦୁଆରେ, ଛୁଆମାନେ ଦେସନ୍ ଉଣ୍ଡି। କେତେ ଦୁଃଖ ଯେ ଖରା ନରାରେ ଦାଇ ଯାଏସନ୍ ବେର୍ନା। ମନେ ରଖୁନ୍ ଆଜ୍ଞା, କେତେ ଗୁଟେ ବିପଦ କଥା ଏ, କେନ୍ତା ଲୁକ ଯାଇକରି ଖରାରେ ଖଟସନ୍। ଆରେ ଐଶ୍ୱର୍ଯ୍ୟା ରାୟ ବି ଫେଲୁର ହେବା ଭାଇ, ଆମର୍ ଗାଁ ଗଲିରେ ଯେନ୍ ଯାଇକରି ପହ୍ଲା ରୁଥିସନ୍, ଯାଇକରି ଦେଖୁନ୍ ତାକେ। କେତେ ଦୁଃଖ ଯେ ଖରା ନରାରେ ଦାଇ ଯାଏସନ୍ ବେର୍ନା, ତାର୍ ଧୂପ୍ ଫର୍ ଫର୍ ମୁହୁଁ ବି ଖରାରେ ହେଇଗଲା ଚୁନା, ଖରାରେ ହେଇଗଲା ଚୁନା। ଦାଇ ଆନସନ୍ ବେର୍ନା ବୁଟାରୁ କରବାର୍ ଲାଗି ବାଣ୍ଢି, ଖରାରେ ଶୁଖେଇ ଫିର୍ ପାନି ବୁଡ଼ାସନ୍ ମାରିକରି ଗଇଁଠି, ମାରିକରି ଗଇଁଠି। ଗନ୍ଥଲା ପରେ ରସି ଭିଡ଼ି ଦେଇ ବନିଗଲା ନୂଆ ବାଣ୍ଢି। ଗନ୍ଥଲା ପରେ ରସି ଭିଡ଼ି ଦେଲେ ବନିଗଲା ନୂଆ ବାଣ୍ଢି। 50 ଟଙ୍କା ତାର୍ ଭାଉ ହେଇଛେ, ଘିନି ନେନ ନି ହେଇକରି କୁଣ୍ଠି, ନେଇ ହେଇକରି କୁଣ୍ଠି। ବଡ଼ ପୁରସ୍କାର ମଦୁଆ ପାଏସି, ମାଇଝି ଧରିଥିଲେ ବାଣ୍ଢି। ହଁ ଆଜ୍ଞା, ବଡ଼ ପୁରସ୍କାର ମଦୁଆ ପାଏସି, ମାଇଝି ଧରିଥିଲେ ବାଣ୍ଢି। ମଦ ନିଶା ବି ଛାଡ଼ି ଯାଏସି, ମାରସି ମୁଡ଼ିଆ ଢି ଢି, ମାରସି ମୁଡ଼ିଆ ତାର୍ ମାଇଝିକେ ବି ଢି ଢି। ଇଟା ହଉଛେ ବାଣ୍ଢି, ଯେ କି ସମସ୍ତଙ୍କର୍ ବଡ଼ ପାୱାର। ଇଟା ସେ ବାଣ୍ଢି ଭାଇ ଅଛେ ବଡ଼ କରାମତି। ଇଟା ସେ ବାଣ୍ଢି ଭାଇ ଅଛେ ବଡ଼ କରାମତି। ଏକାନ ଦୁଇଟା ରଖଲେ ମୁନୁଷ୍ ନେ ଝଗଡ଼ା ଲାଗବାର୍, ମାଇଝିର୍ ହେଇଯାଏସି ମତି, ମାଇଝି ହେଇଯାଏସି ମତି। ଆଜ୍ଞା, ଇଟା ସତ୍ କଥା, ଶାସ୍ତ୍ର ବଚନ। ଗୁଟେ ନେ କେବେ ବି ଦୁଇଟା ବାଣ୍ଢି ନାଇଁ ରଖବେ। ରଖଲେ ବେଲେ ସେ ଘରେ ସ୍ତ୍ରୀ ପୁରୁଷ ଗ୍ୟାରେଣ୍ଟି ଝଗଡ଼ା ଲାଗବେ। ଆପଣ ଲେଖି ରଖୁନ୍। ହେଥିର୍ ଲାଗି ଇଟା ସେ ବାଣ୍ଢି ଭାଇ ଅଛେ ବଡ଼ କରାମତି, ଏକାନ ଦୁଇଟା ରଖଲେ ମୁନୁଷର୍ ନେ ଝଗଡ଼ା ଲାଗବାର୍, ମାଇଝିର୍ ମନ୍ ହେସି, ମାଇଝିର୍ ମତି ହେସି କରାମତି। ହେଲା, ଗୁହାଲ ବନ୍ଧାବାନୁ ଫଟା ବଟା କି ଦେବତା ବଟା, ଇ ସବୁନେ ବାଣ୍ଢି ଲାଗ୍ସି ଆଜ୍ଞା। ଗୁହାଲ ବନ୍ଧାନୁ ଫଟା ବଟା କି ଦେବତା ବଟା, ବାଣ୍ଢି ଦ୍ୱାର ମୂଲେ ରଖଲେ, ଭୂତ ସେ ଘରକେ କରେ ହଟହଟା, ଭୂତ ସେ ଘରକେ କରେ ହଟହଟା। ହେଥିର୍ ଲାଗି ଦ୍ୱାର ମୂଲେ କେବେ ବି ବାଣ୍ଢି ନାଇଁ ରଖବେ। ବାଣ୍ଢି ଠିଆ କଲେ ଅଶୁଭ ଆଏ, ହେଥିର୍ ଲାଗି ଶୁଆଇ ରଖସନ୍। ବାଣ୍ଢି ଠିଆ କଲେ ଅଶୁଭ ଆଏ, ହେଥିର୍ ଲାଗି ଶୁଆଇ ରଖସନ୍। ରାତି ଏକାଦଶୀ ନି ଧରବୁ ରେ ବାବୁ, ଘରର୍ ପଶ୍ଚିମ ପଟେ ଥୁଇସନ୍। ଇଟା ଘରର୍ ପଶ୍ଚିମ ପଟେ ଥୁଇସନ୍। ବଏଲେ ରାତିରେ କି ଏକାଦଶୀରେ ଝାଡୁ ମାରବାର୍ ନିଷେଧ ଏ। ସେଥିର୍ ଲାଗି ଆଜ୍ଞାମାନେ ବାଣ୍ଢି ସେଦିନ ବ୍ୟବହାର ନି କରାଯାଏ। ବାଣ୍ଢି ବୋଲି ବେର୍ନା ଗଛକେ ବିକଲେ ହେଉଛେ ପଏସା। ବାଣ୍ଢି ବୋଲି ବେର୍ନା ଗଛକେ ବିକଲେ ହେଉଛେ ପଏସା। କରବୁ ବେଲେ ବାଣ୍ଢି ବେଉସା, ପାଖ୍କେ ଆ ଡାକୁଛେଁ ମୁଇଁ ତୋର୍ ମଉସା, ପାଖ୍କେ ଆ ଡାକୁଛେଁ ମୁଇଁ ତୋର୍ ମଉସା। ତ ବାଣ୍ଢି ବିଜନେସ୍‌ର ଆଜ୍ଞା ତାର୍ ଗୁଟେ ଚାହିଦାକେ ମେଣ୍ଟେନ୍ ଅଛେ ଆଜିକାଲି ଦୁନିଆରେ, ତାର୍ ଉପରେ ଆର୍ ପଦେ ମୁଇଁ କହେମି। ବେର୍ନାର ଚେର୍ ଥଣ୍ଡା କରସି, କୁଲର୍‌ରେ ଛାପିଥିବୁ, ଯେତେ ଖରା ହେଉ ପଖାଲ୍ ଖାଇକରି ଘରୁ ବାହାରୁଥିବୁ, ଘରୁ ବାହାରୁଥିବୁ। ହଁ ବନ୍ଧୁଗଣ, ଆଜି ଏତିକିରେ କବିତା ରହେଲା। ଚାଲୁନ୍, ଦୁଇ ପଦ୍ ମୁଇଁ କହୁଛେଁ ବେର୍ନା ଉପରେ। ତ ଗୁଟେ ରିସର୍ଚ୍ଚ ଟିମ୍‌ଟେ ଆସିଥିଲେ ଭୋପାଳରୁ, ଯେନ୍ ମାନେ କି ଆମର ପଶ୍ଚିମ ଓଡ଼ିଶାରେ ଅର୍ଥନୀତିକ ଅଭିବୃଦ୍ଧିକୁ ପ୍ରଭାବ ପକଉଥିବା ଗୁଟେ ମାନେ ଯେନ୍ଟା କି ଆମେ କହୁଛୁଁ ଟ୍ରାଇବାଲ୍ ପିପୁଲ୍ସ, ଯୋଉଟା ମାନେ ଆମର କାଣା ପାହାଡ଼ିଆ ଅଞ୍ଚଳର ଲୋକ ହେଲେ କି ଜଙ୍ଗଲିଆ ମାନେ, ତାଙ୍କର୍ ଜୀବନ କେମିତି କରି ବାଣ୍ଢି ଅର୍ଥନୈତିକ ଅଭିବୃଦ୍ଧି କରିଛେ, ସେ ଉପରେ ରିସର୍ଚ୍ଚ କରି ଆସିଥିଲେ। ତ ସେ ଇନୁ ନେଇକରି ଗଲେ ଦିଲ୍ଲୀର ଦିଲ୍ଲୀ ହାଟରେ ବିକଲେ ଗୁଟେ ଗୁଟେ ବାଣ୍ଡିକେ 400 ଟଙ୍କା, ଇନୁ ତ 30 ଟଙ୍କାରେ ନେଇଥିଲେ। ହେଲେ ସେ ବାଣ୍ଡି ଉପରେ ଯେନ୍ ହିସାବରେ ପ୍ରେଜେଣ୍ଟେସନ୍ କରିଥିଲେ, 2008ର ଘଟଣା ଆଜି ବି ମୋର୍ ମୁଡ଼େ ଛାପି ଯାଇଛେ। କିନ୍ତୁ ଦିନୁ ଦିନକେ ତ ଇ ଯେନ୍ ନୂଆ ନୂଆ ଭେରାଇଟି ବାଣ୍ଡି ଆଏଲାନ, ଚାଇନିଜ୍ ବାଣ୍ଡି କହ, ପ୍ଲାଷ୍ଟିକ୍ ବାଣ୍ଡି କହ, ଏଛେନକାଲ ବାଣ୍ଡି ବୋଲେ ତ ଲୋକ୍ ସେ ତାଲ୍ ବଡ଼ାକେ ବନେଇ ଦଉଛନ୍, ଲୁକି ଯାଉଛେ। ମାନେ ଆମର୍ ସଂସ୍କାର, ସଂସ୍କୃତି, ପରମ୍ପରା ଭିତରେ ଯେନ୍ ଜିନିଷଟା ଧୀରେ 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 କମ୍ ହେଇଯାଉଛେ। ଆର୍ ଆମେ ବି ଟିକେ ଫ୍ୟାସନେଟ୍ ହେଇଯାଉଛୁଁ, ସେଟା ଆମର୍ ବି ଭୁଲ୍ ଏ। ଆମେ ଯଦି ଟିକେ ସହ୍ୟ କରତା, ଟିକେ ଫ୍ୟାସନେଟ୍ରୁ ହଟି ଯାଏତା, ହେ କୁଲା, ହେ ବାଣ୍ଡିଟା ଯଦି ଘିନି ଆନଲେ, ଆମର୍ ଗୁଟେ ଭାଇଟେ ତ ଟିକେ ଭଲସେ ସୁଖେ ରହିପାରତା, ଦି ପଇସା ପାଏତା। ପ୍ଲାଷ୍ଟିକ୍ର ଗୁଟେ ଦିଆ ଜଲାବାର ଅପେକ୍ଷା ତାର୍ ତ ମହମବତୀ ଜଲାବାର୍ ବି ତ ଆମେ ଗୁଟେ କୁମ୍ଭାରନୁ ଆନି ପାରତା। ସେ ଉପରେ ଟିକେ କିଛି ଚେଷ୍ଟା କରୁନ୍, ଏତ୍କି ମୋର୍ ଅନୁରୋଧ। ହଁ ଆଜ୍ଞା, ଆଜି ଯଦି କିଛି ବି ତ୍ରୁଟିପୂର୍ଣ୍ଣ ହେଇଥିବା, କ୍ଷମା ଯାଚନା କରୁଛେଁ। ଆଜି ଏତ୍କି ରହିଲି। ନମସ୍କାର, ଜୟ ହିନ୍ଦ, ଜୟ କୋଶଲ।